ଯେନ୍ ମାନେ ପ୍ରକୃତ କବି ଆନ୍, ସେମାନେ ନିଜରଟା ପଢି କରି ବାକି ମାନେ ଶୁନବେ, ଆର୍ ଯେନ୍ ମାନେ ଚାଇନିଜ କୋବି, ବନ୍ଧାକୋବି, ଫୁଲକୋବି, ନିଜରଟା ପଢି କରି ଗାଏବ ହେଇଯିବେ ଇନୁ। ଆଉ କବିତା ଜାଗାରେ ସବୁବେଳେ ଅବ୍ୟବସ୍ଥା ହେବା, ପଛେ ଆସିକରି ଲୋକ ନିଜର କବିତା ଭିତରେ ପସେଇ ଦେବେ। ସେଇଥିର୍ ଲାଗି ଏ କବିତା ଏବେ ବି ପଢୁଛେଁ। କବିତାର ଶୀର୍ଷକ ହଉଛେ ଶୁନିକରି ପଲାମି। ଅମକା ବାବୁ ଫୋନ କରିଥିଲେ, ଆଏବ କବିତା ପଢି। କାଗଜ କଲମ ଉଠାଲି ମୁଇଁ, ହେଇକରି କେତେ ଟାରି। ମନର ଭାବନା କାଗଜ ଠାନେ ଲେଖିଦେଲି ଚୋରୋ ଚୋରୋ। ଆଉ କବିତା ପଢା ଠାନକେ ମୁଇଁ ପହଞ୍ଚିଲି ଟୋରୋ ଟୋରୋ। ନାଇଁ ଥିଲା ମୋର୍ ସମୟାର ଜ୍ଞାନ, ନାଇଁ ଥିଲା ମୋର୍ ସମୟାର ଜ୍ଞାନ, ବୁଡ଼ିଗଲା ମୋର୍ ଚେତା। ମୋର୍ ଆଘନୁ ଗୁର୍ଦୁଟେ ଲୋକ ଦେଇଥିଲେ କବିତା। ବିଚାର କଲି କେନ୍ତା କଲେ ଆଘ ଆଘ ପଢିଦେମି, ସଂଯୋଜନା କଲା ଲୋକକେ କେନ୍ତେ ଫୁସଲାମି। ପାସ୍କେ ଗଲି, କହିଲି ମୁଇଁ ଆଏ ପରେ ତମର ଚିହ୍ନାର, ମୋର୍ କବିତା ଆଘ କରିଦିଅ, ଘରେ ଅଛେ ମୋର୍ କବାର, ମୋର୍ କବିତା ଦମଦାର ଅଛେ, ବାକି ମାନଙ୍କର ବେକାର। ଦେଖିକରି ସେ ମୋର୍ ଗୁଲଗୁଲା ଆଘ ଦେଲା ମତେ ମୌକା। ପଢଲି କବିତା, ଲାଗଲା ଯେନ୍ତା ମାରିଦେଲି ସେତେ ଚୌକା। କାମ ସରିଗଲା ଖସରି ବଏସି, କାମ ସରିଗଲା ଖସରି ବଏସି, ଦିମାଗ ମୁଇଁ କିନ୍ଦ୍ରାଲି, ଅଲଗା ମାନଙ୍କର କାଏଁ ଯେ ଶୁନମି, ସରିଗଲା ମୋର୍ ପାଲି। ମୋର୍ ବେଲକେ ଲୋକ ଜମିଥିଲେ, ମୋର୍ ବେଲକେ ଲୋକ ଜମିଥିଲେ, ଲାଗୁଥିଲା ବଡ଼ା ଗହକି। ବାକି ମାନଙ୍କର କବିତା ଶୁନବେ, ମାଲ ମାଲ ଖାଲି ଚୌକି। ଯେନ୍‌କେ ବି ଯିମି, ଯେନ୍‌କେ ବି ଯିମି, ଆୟୋଜକକେ ନିଜର ଚିହ୍ନାର ବତାମି। ସମକାନୁ ଆଘ ପଢିଦେମି, ଶୁନେଇକରି ପଲାମି, ସମକାନୁ ଆଘ ପଢିଦେମି, ଶୁନେଇକରି ପଲାମି। ଇ ଭାରତରେ ସଲମାନ ଖାନର ବିହା ହେଇଯିବା, ରାହୁଲ ଗାନ୍ଧୀର ବିହା ହେଇଯିବା, କିନ୍ତୁ କବିତା ପଢାରେ ଅବ୍ୟବସ୍ଥା କେବେ ଠିକ ନା ହୁଏ। ଧନ୍ୟବାଦ।